ରହୁଥିବ ଆର୍ ଘରକେ ଯିବ, ଚାରଟା ତୁନ୍ ଆର୍ ସାଙ୍ଗେ ଚଟନି। ଫିଲ୍ ଏନ୍ତା ହେସି ଯେ ଯେନ୍ତା ପ୍ରଧାନମନ୍ତ୍ରୀ। ହେଲେ ମାସେ ପରେ ଚାରଟା ତୁନ୍ ନେଇ ଥାଇ, ଚଟନି ଥିବା। ଫିଲ୍ ତ ବାଟେ ଘାଟେ ଲାଇନ୍ ମାରୁଛୁ କେତେ ରେ ଧନ, ଲସର ଫସର କାଏଁ ଯେ ତୁଇ ଏତେ? ତୋର ଫୁଲ ଗଜରା ବାଇ କଲାନ ମତେ ରେ ଧନ ଫୁଲ। ଏ ଧନ, ତୋର୍ ନୁ ମତେ କିଏ ଛଡ଼େଇ ନେଲେ ତୁଇ କେନ୍ତା କରତୁ ଗୋ? ମୋର୍ ଠାନୁ ତୋତେ କିଏ ଛଡ଼େଇ ନେଲେ ମୁଁ। ସୁନ ଟୁକେଲ୍ ମାନେ, ତମେ ଯେନ୍ ପିଲାକେ ଭଲ୍ ପାଉଛ, ତାର୍ ସିକ୍ରେଟ୍ କଥା ଜାନବାର୍ ଲାଗି ଚାହୁଁଛ, ତ ସେ ପିଲାର ତାର୍ ସାଙ୍ଗର ସାଙ୍ଗେ ନିଜର୍ ସାଙ୍ଗର ସେଟିଂ କରିଦିଅ। ତାର୍ ପଛେ ତମେ ସୋର୍ ପାଏବ ଯେ ସେ ପିଲା ଭଲ୍ ଆଏ କି ଗାଁର କୁକୁରା ଚୁରେଇ କରି ଖାଏସି। ହଳଦୀ ରଙ୍ଗେ ରଙ୍ଗି ହେଇ ଦିଶୁଛେ ସୁନ୍ଦର, ଚିପି ଦେଖୁଥିଲି ସତେ ହେଲା କା ବତର, ହେଲା କା ବତର। ଦିଲ ଫାଟି ଯିବା ଫାଟି। ଗାଁ ମାନକେ ସୁନ୍ଦର ପିଲା ଟୁକେଲର ବଦନାମ ସେମାନେ କରସନ୍, ଯାହାର ଘରେ ସୁନ୍ଦର ପିଲା ଟୁକେଲ ନେଇ ଥନ୍। ତାର୍ ଘରେ 2 ଫୁଟିଆ କି 3 ଫୁଟିଆ ପିଲାଟେ ଥିବା, ଏନ୍ତା ଟୁକେଲଟେ ଥିବା ଯେ କିନି କାଲି ହେଇକରି।